ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲରେ ଅଛୁଁ। ତ ଆଜି ହଉଛେ ବୁଧବାର, ଇଟା ତ ଆମର୍ ଇନେ ଅଛନ୍ ତାଲେ ମୁଇଁ। ତ ଆଜି ଯିବି। ତ ଇଟା ଖାଇବାଟା ଦେଖୁନ୍, ମୋର୍ ବାଢ଼ି ଦେଇଛେ ହେଟା ଭାତ ଆଉ ସେ ମାଛ ପୋଡ଼ା, ମାନେ ଛୋଟ୍ ଛୋଟ୍ ମାଛ ଘିନିଥିଲେ ତ ବୋଇଲେ କିନି ହେଟା ପୋଡ଼େଇ ଦେଇଛନ୍ ମୋର୍ ଶାଶୁ। ତ ଆଉ କୋବି ତରକାରୀ। ତ ଏଇଟା ଖାଇ ଖୁଆ କରିକିନି ଆମେ ଯିବାର୍ ଲାଗି ବାହାରି ପଡ଼ଲୁନ ସମ୍ବଲପୁର। ତାପରେ ଯଦି ଆଜି ତ ଆଉ ଟାଇମ୍ ନାଇଁ ହୁଏ ଯିବାର୍ ଲାଗି, ଆଉ ଟାଇମ୍ ନାଇଁ ହୁଏ ସିଆଡ଼େ ଆମର୍ ଯିବାର୍ ଲାଗି। ଆଜି ତ 8 ନମ୍ବର ଦିନ, କାଲ୍କି 9 ହଉଛେ, 9 ଦିନ କାଲ୍କି ଯିମୁ। ବୋଇଲେ କିନି କାଲ୍କି ସକାଲୁ ସକାଲୁ ବସ୍ରେ ଯିମୁ। ଆଉ ଆଜି ତ ନାଇଁ ଟାଇମ୍ ହୁଏ। ଇନୁ ତ ଏନ୍ତିରେ ବି ଟାଇମ୍ ହେଇଗଲାନ କେତେ କହୁନ୍ ତ, 10:30, 11 ବାଜି ଯାଇଥିଲାନ। ତ ଏଇଟା ଦେଖୁନ୍, ମୋର୍ ପୁଅ ଜୁହାର କରୁଥିଲା ସମକୁ ଏଇଟା ଯିମୁ ଯେ ବୋଇଲେ। ଏଇଟା ଦେଖୁନ୍, ବାହାରି ପଡ଼ଲୁନ ବି ଆମେ ଯିବାର୍ ଲାଗି ଡୁମ୍ବ୍ରିପାଲି। ଡୁମ୍ବ୍ରିପାଲିରେ ହେନେ ଯିମୁ ଆଉ ହେତା କାଁକି ଟିକେ ଲୁଗାପଟା ଘିନା ଘୁନି କରବାର୍ ଅଛେ, ଯେନ୍ଟାକି ଗାମଛା ପତର୍ ଯେନ୍ ଆମର୍ ଘରକେ ନେବାର୍ ଲାଗି। ତ ହେନେ ମୋର୍ ଶଶୁର ଘିନି ଘୁନା ଦେବ ଆଉ ବିକ୍ରମ ହାତରେ ଇଆଡ଼େ ଦେଇଦେବ ବୋଇଲେ, ମୋର୍ ଦିଅର, ତାକର୍ ହାତରେ ଇଆଡ଼େ ପଠେଇଦେବ ଆଉ ତମେ ସିଆଡ଼େ ପଲାବ କହିଲେ। ତ ଏଇଟା ଦେଖୁନ୍, ଆସିଲୁନ ଏଇଟୁ ଘିନମୁ ଯେ ଇନୁ ଘିନି ଘୁନା ଦେବି, ସେମାନେ ଧରିକିରି କପଡ଼ା ଲତା ଘରକେ ଯିବେ ଆଉ ମୁଇଁ ଯିବି ସମ୍ବଲପୁର। ଆଉ ମତେ ପହଞ୍ଚିଲା ବେଳକୁ କିନି ବାଜିଦେବା କେତେ କହୁନ, 3ଟା, 3:15-20 ଏନ୍ତା, 3:30 ଭିତରେ କହୁନ ଏନ୍ତା ଟାଇମ୍ ହେଇଯାଇଥିବା ବୋଇଲେ କିନି। ହେଟା ଦେଖୁନ୍, ଇଟା ଇନୁ ଘିନା ଘୁନି କରବାର୍ ଲାଗି କିନି ପଲେଇ ଆସିଲୁନ। ଇନୁ ଘିନି ଘୁନା ଦେବି, ସେମାନଙ୍କୁ ସିଆଡ଼େ ଯିବେ, ମତେ ବସ୍ରେ ବସେଇ ଦେବେ ଆଉ ସେମାନେ ଘରକେ ଯିବେ। ତ ଫାଇନାଲି ଏଇଟା ଦେଖୁନ୍, ବସ୍ରେ ବସି ଗଲୁନ ବି ଆଉ ବସ୍ ସିଟ୍ ପାଇଲୁ ବଲେ ତ ଖାଲି ଥିଲା, ସିଟ୍ ପାଇଲୁ। ଆଉ ମୋର୍ ପୁଅ ଦେଖୁନ୍, ଶୁଇ ପଡ଼ିଛେ ସେ ବସ୍ରେ। ତ ଆମର୍ ହେ ଗାଁରୁ ବି କିନି ଇଟା ସେମାନେ ଯାଉଥିବେ ବୋଇଲେ ସାଙ୍ଗ ହେଇକିରି ଯିମୁ ପୁରା ଡାଇରେକ୍ଟ ସମ୍ବଲପୁରୀ ବସ୍ ପୁରା ବି ଯିବା। ଆଉ ଉତରା ବି ନାଇଁ ପଡ଼େ, ବରଗଡ଼ରେ ଚେଞ୍ଜ ବି ଆଉ କରା ନାଇଁ ପଡ଼େ। ତାପରେ ଆମର୍ ହେନୁ ବି ଯାଉଥିବେ ସମ୍ବଲପୁର ପୁରା, ସେମାନେ ବି ଯାଉଥିବେ ବୋଇଲେ ସାଙ୍ଗ ହେଇକିରି ସମସ୍ତେ ଯିମୁ। ଇଟା ଆମର୍ ଗାଁର ଏମାନେ ବି ଯାଉଛନ୍ ଏଟା। ବୋଇଲେ ଏକାନେ ଏଟା ସିଟ୍ ବି ପାଇଥିନୁ ଆଉ ଏଟା ବସିକିରି ଯାଉଛୁଁ, ସେମାନେ ବି ଡାଇରେକ୍ଟ ସମ୍ବଲପୁର ହିଁ ଯିବେ। ତାପରେ କିନି ପହଞ୍ଚିଲା ପରେ ଆଉ ଭିଡ଼ିଓ ଭିଡ଼ିଓ ନାଇଁ କରସିନୁ, 3:30 ହେଇଗଲେ ଘର ଟିକେ ବନ୍ଧା ସୁତୁରା କରି। ଦେଖ, 2 ଦିନ 3 ଦିନ ବି ଘରେ ନାଇଁ ରହିଲେ ଘରର ଅବସ୍ଥା ଯେନ୍ତା ଆସେ ତ ଜାଣିଥିବେ। ବୋଇଲେ କିନି ଧୁଲି ଧୁଲା ହେଇଥିଲା, ତାହାକୁ ମୁଇଁ ବନ୍ଧା ଚତରା କଲି ଆଉ ମୋର୍ ପ୍ୟାକିଂ ପତ୍ରେ ଲାଗି ପଡ଼ଲି କାଲ୍କି ସକାଳୁ ସକାଳୁ ଯିବାର୍ ଲାଗି। ତ ଏଇଟା ଦେଖୁନ୍, ନେକ୍ସଟ ଡେର ଭିଡ଼ିଓଟା, ମାନେ ଏଇଟା ସକାଳ ଭିଡ଼ିଓଟା। ତ କାଲି ଆଉ ଭିଡ଼ିଓ ନାଇଁ କରିନ, ତ ଏଇଟା ସକାଳ ଭିଡ଼ିଓଟା। ଏଇଟା ଟାଇମ୍ ହେଇଯାଇଥିଲାନ କେତେ କହୁନ୍ ତ, 5:30 ହେଇଯାଇଥିଲାନ। 5:30ରୁ ଏଟା ଉଠିଲି ଆଉ କାଲି ରାତି ତ ସବୁ ଏଟା ପ୍ୟାକିଂ ପତ୍ର କରିଦେଇଥିଲି। ଆଉ କାଲି ରାତି ନା ରୁଟି କରିଦେଇଥିଲି ବୋଇଲେ ଏଇ ଜାଗାଟା ଏଇଟା ଏନ୍ତା ହେଇଛେ, ଏଇଟା ଯାଉଛନ୍ ଟିକେ ସଫା ସୁତର କରିଦେବି ଆଉ ଢାପି ଢୁପା ଦେଇକିରି ଗ୍ୟାସ୍ ହିଁ ଯିବି। ଆଉ ମତେ ଗଲେ ହାଡ଼େ ଲାଗିଯିବା କେତେ ଦିନ ଯେ କିଏ ଜାନେ, ତ ହେଥିରୁଗୁନୁ ସବୁ ମାନେ ରଖି ରୁଖାକିରି ଯିବି। ତ ଏଇଟା ହେଥିରୁଗୁନୁ ଜଲ୍ଦି ଉଠିଲିନ। ଆଉର୍ କିନି ଜାନା, କ୍ଷୀରର ସେ ସର ମାନେ ରଖୁଥିଲି କାଁ ଘିଅ ବନାବାର୍ ଲାଗି, ତ ସେଟା କାଲି ବରଫ ଟିକେ ବି କରିଦେଇଛେଁ, ତ ହେଟା ଟିକେ ଆଜି ଘିଅ ବନେଇଦେବି ବୋଲି। ହାଡ଼େ ଯିବି ମୁଇଁ, କେତେ ଦିନ ଲାଗ୍ବା କେ ଜାନଛେ କାଣା ହେବା ଯେ, ହେଥିରୁଗୁନୁ କିନି କରି କୁରାକିରି ସବୁ ଯିବି ବୋଲିକିରି, ବିନା ହେଲେ ତ ବେଶୀ ଦିନ ହେଇଯିବା ନା, ତ ହେଥିରୁଗୁନୁ କରି କୁରା ଦେବି ଆଉ ହେଟା ବି ଯିବି। ଏଟା ଦେଖୁନ୍, କାଲି ହିଁ ସବୁ ଆଇଲି ଯେନ୍ତା କିନି ସଫା ସୁତର କଲି ଆଉ କିନି ପୁରା କିଛି ତ ନାଇଁ ଖାଇଥାଇ, ହେନ୍ତି ଖାଲି ଘରୁ ଭାତ ଯୁଡ଼େ ଯୁଡ଼େ ଯେନ୍ ଖାଇକି ଆଇଥିଲୁ। ଆଉ ହେଟା ବାବୁ ଆଇଲା ଏନ୍ତା ଟିକେ ଶୁଇଲା ଏନ୍ତା, ମୁଇଁ ହେଟା ପ୍ୟାକିଂ ପତରେ ଲାଗି ପଡ଼ଲି, ପ୍ୟାକିଂ ପତର କରିଦେଲି, କାହିଁକି ନା କାଲ୍କି ସକାଲୁ ମୁଇଁ ଟାଇମ୍ ହେବା ନାଇଁ ହେବା ବୋଲିକିରି। ଆଉ ଏଇଟା ଦେଖୁନ୍, ପାନି ବି ରଖିଦେଇଛେଁ ଯେନ୍ ବରଫ କରବାର୍ ଲାଗି କିନି, ଏଇଟା ରଖିଦେଇଥିଲି ଯେନ୍ କିନି, ଦେଖୁନ୍ ପୁରା ବରଫ ବି ହେଇଯାଇଛେ ପୁରା। ତ ହେଟା ଯାଉଛେଁ ଏଛେନକା ସେ କ୍ଷୀର ଟିକେ, ଘିଅ ଟିକେ ବାହାର କରେଇଦେବି ଆଉ ରଖି ରୁଖା ଦେବି ହାକୁ ସବୁ ବି। ଏନ୍ତିରେ ବି ଏଇଟା ପୁରା 15 ଦିନକା ମାସେ ହେଇଗଲାନ ହେଲା ହେ ଘିଅ ସରଟା। ତ ହେଥିରୁନୁ ଆଜି କରି କୁରା ଦେସି, ସିଆଡ଼େ ମୁଇଁ କେତେ ଦିନ ଲାଗ୍ବା ବୋଲିକିରି କି ନାଇଁ କାଁ, ହେଟା ଆଜି ଟାଇମ୍ ମିଲଲା ମତେ। ତ ଏଇଟା ଦେଖୁନ୍, ସବୁ ଏଇଟା କରିଦଉଛେଁ। ଗ୍ରାଇଣ୍ଡର୍ ପତ୍ର କରିକିରି ଏଖେ ପିଲିକେ ବରଫରେ ଛାଡ଼ିଦେବି। ଯାହା ବାହାରବା ବାହାରବା। ଇନୁ କେତେ 9ଟାରେ ବସ୍ ଅଛେ ଆମର୍, 9 ବଜେ। ଆୟନ୍ ବାପା ତ ନାଇଁ ଯାଉନ୍, ଆମକୁ ବସେଇ ଦେବେ ସେମାନେ। ସେକେଣ୍ଡ ହାଫ୍ରେ ମୁଇଁ ଯିବି କହୁଛନ୍, ତମେ ଯ, ତାପରେ ମୁଇଁ ଯିବି କହୁଛନ୍। ତ ମା ପୁଅ ହିଁ ବସ୍ରେ ବସିକିରି ଯିମୁ, ସେମାନେ ପରେ ପଛେ ଯିବେ। ସେମାନେ ସେକେଣ୍ଡ ହାଫ୍ରେ ଯିବି କହୁଛନ୍, ତ ତାର୍ କାମ୍ ଅଛେ, ସାରି ସୁରାକିରି ସେମାନେ ଯିବେ। ହେଥିକୁନୁ ଆମେ ମା ପୁଅ ବସ୍ରେ ପଲାମୁ। ଆଜି 9ଟା ଶୀତଲ ଦିଆ ହେବା, ତ ହେଥିର୍କୁନୁ ଆମେ ଆଘ ଯାଉଛୁ, ସେମାନେ ପଛେ ଯିବେ ଆଉ। ବୋଇଲେ ଇଟା ଦେଖୁନ୍, ବାହାର କରାବି ଏଛେନକା ଘିଅ ଇଟା। ଇଥର ଟିକେ ତରାବୁରାରେ ଅଛେ ନା, ପୁରା ମାନେ ଟିକେ ଭଲସେ ନାଇଁ ହୁଏ ଭଲ ତ, ବୋଇଲେ କିନି ଯେନ୍ତି ହେବା ବାହାର ବୁହିର ହେଟା କରିଦେବି। ଆଉ ଇଟା ଦେଖୁନ୍, ବାହାରି ପଡଲୁନ ବି, ଟାଇମ୍ ହେଇଯାଇଥିଲାନ ଇଟା 8:30, 8:30 ହେଇଯାଇଥିଲାନ, 8:45 ଏନ୍ତା ହେଇଯାଇଥିଲାନ, 8:45 ହେଇଯାଇଥିଲାନ। ତ ଏଇଟା ମା ପୁଅ ଆମେ ବାହାରକୁ ଆଇଲୁନ, ସେ ଆୟନ ବାପା କାଇଁ ପେପର୍ ଖୋଜୁଛନ୍ ଯେ ସେ ଖୋଜୁଛନ୍ ଯେ ଖୋଜୁଛନ୍ ନ। ତ ଇଟା ମୁଇଁ ଜଲ୍ଦି ଆସ, ଟାଇମ୍ ହେଇଗଲାନ ବୋଲୁନ, ସେ ନାଇଁ ବାହାରବାକ ଜଲ୍ଦି। ମୁଇଁ ସିନା ଡେରି କରିଥି, ସବୁବେଲେ ସେ ଡେରି କରସନ୍ ହେଲା। ଇଟା ବାହାରି ବୁହୁରା କିରି ଯିମୁ ଇନକି, ସିଟ୍ ରଖି ଯାଇଥିଲେ, ନାଇଁହେଲେ ତ ନାଇଁ ପୋ ସିଟ୍ ଆମର୍ ଆଡ଼େ। ଗାଡ଼ି ଛୋଟ୍ଟେ ଗାଡ଼ି ନା, ପୁରା ଭାଙ୍ଗଡବି ଗାଡ଼ି କହେସନ୍, ଛୁଟିଆଟେ ଗାଡ଼ି ହେଲା। ବଇଲେ କିନି ସିଟ୍ ନାଇଁ ମିଲେ ଯେ ଆଗରୁ ଯାଇସୁଁ, ସିଟ୍ ରଖସୁଁ ଯେ ଯିବେ ରଖିବେ କିନି ସେ ପୁରା ଲାଷ୍ଟରେ ପାଇବେ ଗୁଟେ ସିଟ୍। ତ ସେ ସିଟ୍ରେ ବି ବସି ଦେଇଥିବା ଜନେ ବଇଲେ ବି ଡ୍ରାଇଭର୍କୁ କହିକିରି ସେ ସିଟ୍ ବି ଆମକୁ ଦେସି ସେ। ପୁରା ଏତେ ଭିଡ଼ ଯେ କିନି ପୁରା ନାଇଁ କହୁନ, ସେ ବେସାର ପକାବ ବୋଲେ ନାଇଁ ଗଲେ, ପୁରା ଯେତେ ଭିଡ଼, ପୁରା କେତନି କେତେ ଭିଡ଼ ଏଇଥର ପୁରା ସେ ଆମର୍ ପୁରା ସେନକି ମିତାନ ପୁରା କେତନି କେତେ ଭିଡ଼ ହେଲେ। ମୁଇଁ ଭାବଲି ଇନେ ନା ହେଲେ ତ ସେନେ ହେଲେ ଖାଲି ହେବେ ବୋଲି ଭାବୁଥିଲି। ବାକି ଆଜି କେନ୍ତା ଯେ କିନି ଟିକେ ବି ବସ୍ ପୁରା ଖାଲି ନାଇଁ ହେଲା, ପୁରା ଏତେ ଭିଡ଼ ଯେ ନାଇଁ କହୁନ, ପୁରା ସଲଖି ନାଇଁ ହଉଥିଲା। ମୁଇଁ ସାନ୍ଟେ ବସ୍ କିନି ବୋଇଲେ କିନି ଏତେ ଭିଡ଼ ନାଇଁ କହୁନ। ଇଟା ପୁରା ପହଞ୍ଚୁନୁ ମୁସୁଣ୍ଡିକେ, ଆଉ ଦେଖୁନ୍ ପୁରା ଖାଲି ହେଲା। ଇନେ ପୁରା ଯାଇକିରି ଇନେ ବସ୍ ଖାଲି ହେଲା, ଇନେ ସବୁ ଉତରଲେ। ତ ବୋଇଲେ ହେନ୍ତା କଥା, କାଁ କର୍ମା କହୁନ୍। ଇଟା ମୋର୍ ଭାଇ ଦେଖୁନ୍ ନେଇ ଆସିଛେ। ଦୁଇ ଜଣ ହେଇକିରି ନେଇ ଆସିଛନ୍, କାହିଁ ଲାଗି ନା ବ୍ୟାଗ୍ ପତର୍ ଜନେ ଧରବେ ବୋଇଲେ କିନି ଆମେ ବସ୍ମୁ ମା ପୁଅ ଗୁଟେ ଥିରେ ବୋଇଲେ ହେଥିର୍ଗୁନୁ କିନି ଦୁଇଟା ବ୍ୟାଗ୍ରେ ନେଇ ଆଇଛନ୍। ମତେ ଯେ ବୋଲଛେ କି ଆମେ ଅଟୋ ଭଡ଼ା କରିକିରି ଆଇଛୁଁ, ତୁଇ କେତେ ବଜେ ତକ୍ ଆଉଛୁ, ପହଞ୍ଚିଲି ନ, ପହଞ୍ଚିଲି ନ କରୁଛୁ ମତେ ବୋଲଛେ। ଏକ୍ଚୁଆଲି ବସ୍ ନା ଆଜି ଟିକେ ଡେରି କଲା, 12 ବଜେ ଇନେ ପହଞ୍ଚି ଯାଇସି, ଆଜି ଅଧା ଘଣ୍ଟା ଡେରି ହେଲା, 12:30 ହେଇଗଲା। ତ ହେଥିର୍ଗୁନୁ ସେନୁ ନାଇଁହେଲେ କିନି 8:45ରୁ ଛାଡ଼ସି, ଆଜି 9ଟାରେ ଛାଡ଼ଲା ବି, 9ଟା 10:15ରେ ଏନ୍ତା ଛାଡ଼ଲା। ବୋଇଲେ କିନି ହେଥିର୍ଗୁନୁ ସେ ବୋଲଛେ, ମୁଇଁ କେତେବେଲୁ ଆସିକିରି ଅଛେଁ, ତୁଇ ଖାଲି ଆଉଛାଁ, ଆଉଛାଁ, ପହଞ୍ଚିଲି, ପହଞ୍ଚିଲି ହଉଛୁ ବୋଲୁଥାଏ, ମତେ 100 ଥର କଲ୍ କରୁଥାଏ। ମୁଇଁ ସବୁ ଜଙ୍ଗଲରେ ନା ନେଟୱାର୍କ ବି ନାଇଁ ମିଲୁଥାଏ। ବୋଇଲେ ମୁଇଁ ବି କଲ୍ କରୁଛେଁ, ରିସିଭ୍ ନାଇଁ କରବା। ବୋଇଲି ନାଇଁ ଲାଗ୍ବାକ, ଟୁଁ ଟୁଁ ବୋଲି କରିତେ ପୁରା ଇ ବୁଆ ମୁଇଁ ତ ଯାଇକିରି ବସ୍ବି କାଇଁ ସେଟେ ବୁଆ ମୁଇଁ ବୋଲୁଥାଏଁ। ଦେଖିଲା ବେଳକୁ ସେ 12 ବଜେ ଆସିକିରି ସେନେ ବଇଛେ ମୋର୍ ଭାଇ। ତ ହେଟା ଦେଖୁନ୍ ଆସ୍ଲୁନ ଇଟା ଘରକେ, ମୋର୍ ପୁଅ ସେ ଖୁଲି ଖୁଲା ତା ସ୍ୱେଟର୍ ସେ ନିଜେ ଖୁଲିକିରି ହେଟା ସେ ସକ୍ସ ଖୁଲୁଛେ ଆର୍ ବଇଛେ ହେଟା। ତ ମୁଇଁ ତ ସକାଲୁ କିଛି ଖାଇନାଇଁ, ଖାଲି ଚାହା ଟିକେ ପିଇଥିଲି, ଆଉ ବାବୁ ରୁଟି ଚାହା ଖାଇଥିଲା, ଆୟାନ୍ ବାପା ବି ରୁଟି ଚାହା ଖାଇଥିଲେ ସେମାନେ। ତ ମୁଇଁ ତ କିଛି ଖାଇନାଇଁ ବୋଇଲେ କିନି ପୁରା ନାଇଁ କହୁନ। ତ ଯାଉଛେଁ, ଚୁଡ଼ା ଅଛେ, ଚୁଡ଼ା କଦଲୀ ଆଉ ଅମୁଲ ଦେଇକିରି ଖାଇବି। ତ କାଏଁକି ଚୁଡ଼ାରେ କିନା ମତେ କ୍ଷୀର ଦେଲେ ହେତେ ଭଲ୍ ନାଇଁ ଲାଗେ, ଅମୁଲ ଦେଲେ ଯେତେ ଭଲ୍ ଲାଗ୍ସି। ତ ଅମୁଲ ଦେଇକିରି ଯାଉଛେଁ, ଅମୁଲ ଚୁଡ଼ା କଦଲୀ ଅଛେ ଟିକେ ଆଗ ଖାଇବି, ତାପରେ ହେତକର୍ ଇନକି ତ ରାନ୍ଧି ଆଇଛନ୍ ଜାତି, ତ ସେନେ ଭାତ ଖାଇମୁ। ତାପରେ ଖାଇକିରି ଫିନ୍ ଆଜି 9ଟା ଫିନ୍ ପୁରୀ ପୁରା କରାହେବା, ଫିନ୍ ସନ୍ଧ୍ୟା ବେଲେ ଫିନ୍ ମିଠା ମୁଠି କରାହେବା, ବହୁତ ପୁରା କାମ ଅଛେ। ତ ଯେନ୍ତି ଜାଣା ଟିକେ ଟିକେ ହେବା ମୁଇଁ ଭିଡ଼ିଓ ସବୁ କରବି ଆଉ ଦେଖାବି। ତ ଯାଇସି ଆଗ ଟିକେ ପେଟ ପୂଜା କରିଦେମା। ତ ଏଇଟା ଦେଖୁନ୍ ଚୁଡ଼ା ଚିଟକିଲି, ଏଟା ବାବୁକେ ବି ଟିକେ ଦେଇ ଦେଇଛେଁ ଆଉ ମୁଇଁ ବି ଯାଉଛେଁ ଖାଇଦେମୁ। ଖାଇ ସାରିଲା ପରେ ଏତକର୍ ହେନେ ଟିକେ ପନିପରିବା କଟାକୁଟି କରମୁ, ଯେନ୍ ତରକାରୀ ପୁରୀ କରାହେବା, ପୁରା ସମସ୍ତଙ୍କୁ ଦିଆହେସି ନା, ଖିରି ପୁରୀ ଆଉ ତରକାରୀ କରାହେବା, ମାନେ ସୁଜି ଖିରି କରାହେବା, ତରକାରୀ ଖିରି ଆଉ ମିଠା ଏସେ ଆନିଛନ୍ ହେଲା। ବୋଇଲେ ଆଜି ଝିଅମାନେ ଦେସନ୍, ବୋଇଲେ ମୋର୍ ଦାଦାର ଝିଅମାନେ ସେମାନେ ଆଜି ନ ଦେସନ୍ ହେଲା। ତ ତାକର୍ ସାଙ୍ଗରେ ହେଟା କରି କୁରା ଟିକେ ଲାଗ୍ମା, ତ ଏଇଟା ଖାଇ ସାରିଲା ପରେ ସେନେ ଟିକେ କରି କୁରା ଲାଗବି। ଏତେ ଜହ ଦେ, ଏତେ ଏତେ ଦେ, ଦାଦା ଟୁଣ ବଡ଼ଟା, ଏତେ ଏତେ ଦେ। ଦାଦା ଟୁଣ ବଡ଼ଟା, ଜହ, ଜହ, ହଁ, ଦେ, ଦେ। ବାବୁ। ଦାଦାକୁ ବି ଦେଇଦେ। ତ ସାଙ୍ଗମାନେ, ହେଟା ଖାଇ ଖୁଆ ସାରଲି, ଆଉ ଇଟା ଦେଖୁନ୍ ପଲେଇ ଆସଲିନ, ହେଟା କାଣା ଗା ତରକାରୀ ଯେନ୍ କରାହେବା କିନି, ଏଟା ପନିପରିବା ଟିକେ କାଟାକୁଟି କରବି। ତାପରେ ଏଟା ଦେଖୁନ୍ ଆଗ ଫାଷ୍ଟ ଚନା ଟିକେ ଉଟକେଇ ଦଉଛୁଁ। ଏଟା ଆମର୍ ଯେନ୍ ଘର ଏପଟ ସାଇଡ୍‌ରେ କାଁ ଏଟା ଯେନ୍ ଥିଲା, ଆଘ ଇନ ଗଛ ଗୁଛା ଥିଲା, ହେତା କାଣା ଗା, କଲା ଲୁହା ଲୁହା ସବୁ ଇଟା ହେଇଥିଲା ଯେନ୍, ଇଟା ସବୁ ଘିଚି ଘୁଚା କରି କିନି ଜାଗା ପୁରା ସଫାଟା କରିଦେଇଛନ୍ ପୁରା। ଆଉ ଇନେ ସବୁ ଇଟା ପୁରି ପୁରା କରିକି ରନ୍ଧା ବଢ଼ା ଇନେ କରୁଛନ୍। ଆଉ ଯେନ୍ 12 ଦିନ ଯାକ ଖାଇଲେ ବି କିନି ସେ ମାମା ଘରେ ସେନେ ରନ୍ଧା ରୁନ୍ଧି କରନ୍। ତ ଇଟା 7 ଆଉ 9 ଲାଗି କିନି ଇନେ ଇଟା ପୁରି ପୁରା ଯେନ୍ କରବାର୍ ଲାଗି କିନି ମେନ୍ ମିଠା ବନା ହେବା ଆଜି। ତ ହେଥିର୍ନୁ ଇନେ ଇଟା ସଫା ସୁତର୍ କରିକରି ଇଟା କରିଦେଇଛନ୍ ପୁରା, ଛେଙ୍କି ଛୁକା ଦେଇଛନ୍ ପୁରା, ବହୁତ୍ ଜାଗା ଲେଖାନ୍ ଦିଶୁଛେ ପୁରା। ଆଉ ଇନେ କିନି କରାକୁରି କରବେ। ତ ହେଟା ଦେଖୁନ୍, ଇନେ ଏଟା ସବୁ ଚୁଲ୍ହି ବି ମୋର୍ ମାନେ ଧାନ ସିଝାସି ଇନେ, ସେ ଚୁଲ୍ହିରେ ହିଁ ସବୁ କାମ ଦେଖୁନ୍ ଆମର ପୁରା ହେଇଯାଉଛେ। ତ ହେଟା ହାଡ଼େ ପୁରି ପୁରା ଛାନୁଛୁଁ, ଇଆଡ଼େ ଚିଟକା ଚୁଟକି କରିକିରି କିନି ଅଧା ବେଲୁଛୁଁ। ଆଉ ତରକାରୀ ଆମର୍ ହେଇସାଇଲାନ ତରକାରୀ, ଆଉ କ୍ଷୀରି ବି ହେଲାନ। ତ ଆର୍ ଟିକେ ହେଲେ କିନି ଏତକ ଛୁଆମାନଙ୍କୁ ଡକାଡୁକି କରବେ, ଆଉ ସନ୍ଧ୍ୟା ବେଲେ ହିଁ ଡାକସନ୍ ତ କିନି, ଆର୍ ଟିକେ ହେଲେ ଡାକବେ। ତ ଆମର୍ ଆୟାନଙ୍କ ତ ପୁରା ଆଉ ନାଇଁ କହନ୍, ଛୁଆମାନଙ୍କୁ ଦେଖିକି ପୁରା କେତେ ଉସତ୍ ହେଇଯାଉଛେ, ହେନେ ଏକଲା ରହିଯାଉଛେ ନା, ତ ଇନେ ପୁରା ସେ ଖୁସ୍। ହେଟା କାଁ ଖାଉଥିଲୁ ଦେଖା ବେଲକା ଆଁ କରୁଛେ ହେଟା। ପୁରା ସେ ଡାକଲେ ବି ଆଉ ଛୁଆମାନଙ୍କନୁ ଆସବା ନାଇନ, ଖେଲୁଛେ ସମକର୍ ସାଙ୍ଗେ ଯାଇକିରି, ପୁରା ମଜା କରୁଛେ ନ ସେ ଆଉ ଆମ ଘରେ ବୋଇଲେ ହେନ୍ତା କଥା ନ। ଏ ବାବୁ, ଖା। ଆଁ? ଧୁଲି ହେଇଗଲୁ? ଖାଇ, ଏ ହେ। ତ ଏଇଟା ଦେଖୁନ୍ ସାଙ୍ଗମାନେ, ଡାଁଡ଼େ ହିଁ ବସିଛନ୍ ଛୁଆମାନେ ପୁରା, ଏ ସାଇଡ୍, ସେ ସାଇଡ୍ ଆଉ ସେପଟେ ହେଟା ଅଧା ବି ବସିଛନ୍। ଛୁଆମାନେ ଖାଇସାରିଲେ ବି ଏତକ ଲୋକମାନଙ୍କୁ ଦିଆଯିବା, ବୁଢ଼ା ବୁଢ଼ୀ ଏନ୍ତି ଯେ ଆଇସି ମନେ ତ ଡାକି ଡାକି ଆଜି ସମସ୍ତଙ୍କୁ ଦିଆଯାଏସି। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍‌ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମର୍ ଚ୍ୟାନେଲ୍‌ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିରି ହିଁ ଯିବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।